ଜୟ ମା ସମଲେଇ, ମାଇ ନ୍ୟୁ ବ୍ଲଗ୍। ଚାଲ ଆଜ୍ ବରଗଡ଼ ଯିମା, ଦେଖାମା। ଇଟା ଜଷ୍ଟ ପାଏନ୍ ବି ବର୍ଷୁଛେ ଟିକେ ଟିକେ, ତ ଦେଖାମା ତମକୁ, ଆଗକେ ଦେଖୁଥ ବ୍ଲଗ୍। ଠିକ୍ ଅଛେ, ଦେଖାମା, ଚାଲ ଦେଖାମି ତମକୁ। ଇନୁ ଅଟକି ଦେଲୁ ଟିକେ, ତ ଇଟା ଆମେ ଦେଖିପାରବ, ଇଟା ବାହାରଲୁନ, ବସୁଛୁଁ ଗାଡ଼ିରେ ଯିବାର୍ ଲାଗି ଇହାନି। ଚାଲ ଆଗକେ ଦେଖାମି, ଇହାନି ଯିମା। ଦେଖିପାରବ, ଇଟା ଯାଉଛୁଁ ଆମେ। ପେଟ୍ରୋଲ ଟିକେ ପକଉଥିଲୁ, ତ ଚାଲ ଆଗକେ ଫେର୍ ଦେଖାମି। ବରଗଡ଼କେ ନୁହେଁ ଆମକୁ, ଚାଲ, ଠିକ୍ ଅଛି। ଏଇଟା ଆମେ ବରଗଡ଼ ଅମରି ଆଇଲୁନ, କ୍ୱାର୍ଟରର ଚାବି ନେଇଯାଇଛୁ। ସେଇଟା ଦେଖୁଛ, ଆଉଛେ କିନି କ୍ୱାର୍ଟରର ଚାବି ଧରିକିରି। ଦେଲା। ଦେଖିପାରବ, ଆମେ କ୍ୱାର୍ଟରକେ ଯିମୁ ଇହାନି, ଦେଖଉଛେ ତମକୁ। ଦେଲା। ବରଗଡ଼ ଅମରି ଯିମୁ, ବାକି ଦେଖଉଛେ ତମକୁ, ବ୍ୟାକ୍ କ୍ୟାମେରା କି ଦେଖାମି ତମକୁ, ସବୁ ଦେଖାମି। ଦେଲା। ଚାଲ ଯା। ଚାଲ ଦେଖଉଛେ ଇହାନି। ଯିମା ଏଇଟା ଇନୁ ଚାବି ଆନଲୁ କି ନି ରେ? ତ ଚାଲ ଦେଖାମା ଆଗକେ। ଦେଖିପାରବ। ହାଇ ଟିକେ। ହାଇ ଗାଇସ୍। ତ ଚାଲ ଆଗକେ ଦେଖଉଛେ ତମକୁ। ଫାଇନାଲି ଆମେ ଇଟା କ୍ୱାର୍ଟରକେ ଅମରି ଆଇଲି, ଦେଖିନିଅ। ତ ଚାଲ, ଇହାନି ଡ୍ୟୁଟି ଯିମା, ଦେଖାମି ତମକୁ କାଣା କରସି। ତ ଦେଖିନିଅ, ଇଟା ଆମର୍ କ୍ୱାର୍ଟର ଏ, ଦେଖି ପାରୁଥିବ। ଲାଇଟ୍ର ଲାଗି କିଛି ନାଇଁ ଦିଶବା, ଦେଖାଉଛେଁ ତମକୁ ବାହାରକେ ଯିବି। ତ ପାଏନ୍ ବି ବର୍ଷୁଛେ, ସେଥିର୍ ଲାଗି ତ ପାଏନ୍ ଟିକେ ଛାଡ଼ଲେ କି ଯିମା ଆମେ ଇହାନି। ପାଏନ୍ ବି ବର୍ଷୁଛେ, ଇଟା ଦେଖିନିଅ, ଇଆଡ଼କେ ପାଏନ୍ ବି ବର୍ଷୁଛେ। ଦେଖିନିଅ, ପାଏନ୍ ବି ବର୍ଷୁଛେ ଇଟା। ତ ଦେଖୁ ତ ଆଗକେ କାଣା କର୍ମା ଇହାନି। ତ ଇଟା ପୁରା ଭିଜି ଯାଇଥିଲି। ତ ଚଲ ଦେଖଉଛେଁ ଆଗକେ କାଣା କର୍ମା। ବର୍ଷା ବି ନାଇଁ ଛାଡ଼ଲା, ତ କାମ୍ ବି ଯାଇ ନାଇଁ ହେଲା। ତ କାଁ କର୍ମା, ଭିଡ଼ିଓଟା ଏତ୍କି ଥିଲା। ଭିଡ଼ିଓ ଯଦି ଭଲ୍ ଲାଗିଥିବା, ଲାଇକ୍, କମେଣ୍ଟ, ସେୟାର ଟିକେ କରିଦେବେ। ତ ଫେର୍ ଥରେ ଭେଟ୍ ହେମା ନେକ୍ସଟ ବ୍ଲଗ୍ରେ। तब तक के लिए ଜୟ ମା ସମଲେଇ।